କରିବ ଟିକେଲି ଆହେ ବନମାଳୀ, ଦୀନବନ୍ଧୁ, ତେଣୁକରି ଭାଗବତରେ ପ୍ରମାଣ କଲେ ଜଗନ୍ନାଥ ଦାସ। କେନ୍ତା ବତରେ? ଷୋଡ଼ଶ ହସ୍ତପ୍ରୟ ନାରୀ ପୂର୍ବରେ ଥିଲେ ତପ କରି। ସେ ମୋର ଭକତ ବିଶ୍ୱାସ, ତାଙ୍କର ପୂରାଇବି ଆଶ। ଷୋଡ଼ଶ ହସ୍ତପ୍ରୟ ନାରୀ ପୂର୍ବରେ ଥିଲେ ତପ କରି। ତପ କରି। ସେ ମୋର ଭକତ ବିଶ୍ୱାସ, ତାଙ୍କର ପୂରାଇବି ଆଶ। ଭଗବାନ କାଣା କରୁଛନ୍? ଏ ପୂର୍ବ କଥାକୁ ମନରେ ଭାବିନ, ମନେ ଭାବୁଛନ୍ତି ନନ୍ଦନ। ପୂର୍ବ କଥାକୁ ମନରେ ଭାବିନ, ମନେ ଭାବୁଛନ୍ତି ନନ୍ଦନନ୍ଦନ। ଦୂତୀ ସୟନୀ ମୋର ପ୍ରାଣଧନ, ଦୂତୀ ସୟନୀ ମୋର ପ୍ରାଣଧନ। ମନ ଭାବନା କି କରିବ ପୂର୍ଣ୍ଣ, ଏତେ ଭାବି ବଂଶୀଧାରୀ। ଦୂତୀକୁ ଡାକିଣ କହିବି ବଚନ, ଦୀନବନ୍ଧୁ, ଦୀନବନ୍ଧୁ, ହେ ଦୀନବନ୍ଧୁ। ମତେ ଆଣି ଦେଲାଇ କିଶୋରୀ ଦୀନବନ୍ଧୁ ହେ। ସଖା ହୋ, ତାହେଲେ ସେ ଗୋପବନ୍ଧୁ ଖବର ମା ଦୂତୀକେ ଡାକବାକେ ପଡ଼ବା। ଏ ଧନକେ ମୋର୍ ମନର କଥା, ହେ ରାଇକେ ମୋର୍ ମନର କଥା, କିଏ ଯାଇ କହିବ ରେ? ନାଇଁ, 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 ଆଗ ଆଶିଷ କହୁଥିଲେ, ଏବେ ନାଇଁ କହବା, ଅବଧୂତ ପଞ୍ଜାବୀ ଆଗ ମନର କଥା କହୁଥିଲେ, ଏବେ କିଏ ନାଇଁ କହବା? ହେ ନ ପାଇଲେ ମୋର୍ ଖବର, ନ ପାଇଲେ ମୋର୍ ଖବର, କେଉଁ ପରି ସେ ଆସିବ ରେ? ଧନକେ ମୋର୍ ମନର କଥା, ଧନକେ ମୋର୍ ମନର କଥା, କିଏ ଯାଇ କହିବ ରେ? ଏକା ଜାଣେ ସେ ଦୂତିକା, ଏକା ଜାଣେ ସେ ଦୂତିକା, ଏକା ଜାଣେ ସେ ଏବେ ସଖା। ତାହାକୁ ଚିନ୍ତା କରିବି, ତାହାକୁ ଚିନ୍ତା କରିବି, ମୋର ଭାବନା ପୁରାବାରେ। ଧନକେ ମୋର୍ ମନ କଥା, ରାଇକେ ମୋର୍ ମନ କଥା, କିଏ ଯାଇ କହିବ ରେ? ସଖା, ତେଣୁକରି ସେ ଗୋପପୁର ବୃଦ୍ଧ ଦୂତୀକେ। ହଁ, ହଁ। ସେ ଆମର ଦୂତୀ ସଏ। ହଁ, ସେ ବରାବର ମା। ଯେ ଏତ୍କି ନିଶା ରାତି ଆସେ। ଏ ଦୂତୀ ବୁଢ଼ୀ। ହଁ। ଓ ଭାଇ, ଦେଖ, ଦେଖ। ଏଟା ମୁକୁନ୍ଦ କଛୁଆର ବୁଆ ଜାଣ ବୋଇଲେ ତାଣା ବୋଲି ଦେବା। ସାର୍, ମୁହେଁ କାଲି ଦୁର୍ଗା ମେସାରୀ ଚଣ୍ଡୀ। ଜାଣ ବୋଇଲେ ତାଣା କହିଦେସି। ଜାଣ, ଧନକେ ମୋର ମନ କଥା। ଆଜ୍ଞା, 10 ଭାର ମୁଦ୍ରା ପ୍ରଦାନ କଲେ। ଟିକେ ମୂଲ ଗଡ଼ିଛନ୍, ବିପରୀତର ସଙ୍ଗୀତକ ଭାବ କିଏ କହିବ? ଲାଞ୍ଜ ବାଟେ ଚଢ଼େଇ ଗାବ। ହୋଇବ ଗାଈ ସମତରେ, ପାଞ୍ଚଟି ଶିଷ୍ୟ ଗାଭ ସମତରେ ନାହିଁ ଦୋଷ। ଲାଞ୍ଜ ବାଟେ। ଏବଂ ଆଉ ଗୁଟେ ହେତିନର ପଦଟେ ଅଛେ ଯେ ଝିଅକୁ ହେଉଛି 5 ବରଷ, ଗର୍ଭତା ହେଉଛି 12 ବରଷ, ନାହିଁ ତାର ଯୋନି, ନାହିଁ ତାର ଇନ୍ଦ୍ରି, କହ କେଉଁ ବାଟେ ପ୍ରସବ ହେବ? ନାହିଁ ତାର ଯୋନି, ନାହିଁ ତାର ଇନ୍ଦ୍ରି। ବିନା ଜଳେ ଚଳଇ ନା, ଆଠ ଜଣ ହେଲେ ବୋଝ ହୋଇବ, 16 ଜଣ ହେଲେ ସେ ନାବ ଚଳିବ, ଯମୁନା ଜଳକୁ ପାରିବ। ତାଳ ବଣେ ଫଳଇ ଆମ୍ବ, 100 ବର୍ଷ ହେଲେ କୁଣ୍ଡି ହେବ ସେ ଆମ୍ବ, ପାଚିଲେ ତଳରେ ପଡ଼ିଲେ କହ ସେ ଆମ୍ବକୁ କିଏ ଖାଇବ? କିଏ ଖାଇବା ରେ, କିଏ? ଏଇଟା ହଉଛି ଆଜ୍ଞା ଜୟଦେବ ଗୁରୁଙ୍କର ପ୍ରଶ୍ନ। ତେଣୁକରି ଦୂତୀ ଆସିଲେ କହମା, ସମୟ ତ ନାଇଁ, ନାଇଁ, ଦୂତୀ ଟିକେ ଆସୁ। ତେଣୁକରି କାଣା ହେଇଛେ ଜାଣିଛ? କାଣା ଅଛି? ଇ ମୋର୍ ସଖା ମାନେ ହେତେବେଲେ ସମ୍ବଲପୁରୀ ଟିକେ କହ, ଟିକେ କହ ବୋଲୁଛନ୍। ଟିକେ କେନ୍ କରି ଜାନ ପୁରା କେନ୍? ପଦେ ଦା, କାଁ ବୋଲୁଛ? ହେତେବେଲେ ଦେଖୁଛ। ହେ ତୁଇ ଆଗୋ, ଆଗୋ ଦୂତୀ। ହେ ରାଧା ଭୁଲେ ଗଲି ଗୋ ମାତି। ମୋର୍ ଧନ କେନ ଅଛୁ ଗୋ ଲୁକି, ମୁଇଁ ତୋର୍ ବାଟ ରହିଛେ ତାକି। ଏ ଆରୁ ଦିନେ କେତେ ଗଲେ ମୁଇଁ ମରି ଯିବି ଗୋ ମତେ। ଡକ୍ଟର ଦେଲାନ ଲେଖି। ଡକ୍ଟର ଦେଲା ଲେଖି। ଏ ଆରୁ ଦିନେ କେତେ ଗଲେ ମୁଇଁ ମରି ଯିମି ଗୋ ମତେ ଡକ୍ଟର ଦେଲାନ ଲେଖି। ଏ ମଝାରି ମରବୁ। ହେ, ରୁଡ଼େ ମରବୁ। ରୁଡ଼େ ମରବୁ। ଏ ମାନେ ମରଲେ ଗଣ୍ଡଗୋଳ ନି। ଆରେ ରୁଡ଼େ ମରଲେ ପୋଷ୍ଟମର୍ଟମ କରବେ ବେଟା। ହଁ, କାଟିବେ ପିସ୍ ପିସ୍ କରି କରି। ହଁ, ହେ ତୁଇ ଆଗୋ, ଆଗୋ ଦୂତୀ, ହେ ରାଧା ଭୁଲେ ଗଲି ଗୋ ମାତି। ତୁଇ ଆଗୋ, ଆଗୋ ଦୂତୀ, ହେ ରାଧା ଭୁଲେ ଗଲି ଗୋ ମାତି। ହେ ଧନ ପ୍ରେମ। ଆରୁ ଦିନେ କେତେ ଗଲେ। ସଖା ହୋ, ହେ ଆସ ରେ ମୋର୍ ଧନ, ଦେଖ ନା ସପନ, କେତେ ଲାଗେ ପିଆଲା ମତେ ସପନ। ଆରେ ଜୀବନରେ ସବେ ସବୁ ଜିନିଷଟା କରବ, ଭଲ୍ ନାଇଁ ଲାଗବ। ହଁ। କାଣା ହଉଛେ ଜାଣିଛ? ଆରେ ଯେ କି 10 ମାସ 10 ଦିନ ଗର୍ଭରେ ଧରି କରି କଞ୍ଚା ଆଡ଼େ ଶୋଇছে, ଶୁଖା ଆଡ଼େ ଶୋଇছে। ହଁ, ମା, ନିଜର ମା। ଯେ କି ଏଡ଼େ ଟିଅରୁ ଏଡ଼କି କରିଛେ। ଖା କରିଛେ। ତାର କଥା ତୁଇ ପଦେ ନାଇଁ ମାନଲୁ କି ପଦେ ବି ନାଇଁ ଶୁଣଲୁ। ଆର୍ ତୋତେ କେନ୍ ମାୟା ଲାଗିଗଲା? କେନ୍ ମାୟା ନାଇଁ ଜାନବା? ହଁ। ଯେ ତୁଇ ସେ ମା ବୁଆକେ ଭୁଲି ଗଲୁ। ମା ବୁଆ କେହି ନାଇଁ। ମା ବୁଆ କେହି ନାଇଁ। ବଡ଼ ନାଇଁ? ନିଜର ଭାଜି ବଡ଼ ନାଇଁ, ମା ବୁଆ ବଡ଼ ହେବେ ନା। ଆରେ ପିତା ମାତାଙ୍କୁ ନ ବୁଝି ଯେ ବିଦେଶ କରଇ, ଅବଶ୍ୟ ବାଟରେ ତାକୁ ବିପଦ ପଡ଼ଇ। ନିଜର ମା ବାପା ଯଦି ଯେନ୍ ଜାଗାକେ ମନା କରୁଥିବେ, ନାଇଁ ମାନିକରି ଗଲୁ, ବାଧ୍ୟ ବିପଦ ପଡ଼ବା। କେନ୍ତା ମୋର ମା ମନା କରୁଥିଲା, ନି ନେ ରେ, ନି ନେ ରେ କହୁଥିଲା। ଆନି ସାଙ୍ଗେ ସାଙ୍ଗେ ପୁରା ବାବୁ ଗୁଟେ ହେଇଗଲା। ଏଇ କଥା। ଆରେ କେନ୍ତା ରେ ସେ ବାବୁ? ଆରେ ଭଲ ପାଉଛେ ବୋଲି ପଳେଇ କେନ ଯିବୁ? ମାତ୍ର ମାସେ କି 2 ମାସ। 3 ନମ୍ବର ମାସ ପି କରି ପେଟେ ଆବାର, ଟାଇଟ ଦେଇଦେବାର, ଭିତରେ ସେକା ସେକବା ଦେ। ମାମା ତ ଡେଲି ପିଟସି ଏକା ବଲ ତ। ଏଁ? କେନ୍ତା ହେସି କହ? ଏ କଲିଟାକେ ମୁଇଁ ପ୍ୟାର।